ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଅତି ସ୍ନେହ ଆଦର ଶେଷଦେବ ମହାନନ୍ଦ। ଆର୍ ଆଜି ଏଇଟା ପହ୍ଲା ରୁଉଛୁଁ ଆଜ୍ଞା। ଆଉ ଏଇଟା ସବୁ ଏଇଟା ପହ୍ଲା ରୁଆ ହେବା ଦେଖୁନ୍ ଆଜି। ଆର୍ ଆପଣମାନଙ୍କୁ ଧାନ ବୁନାଟା ବି ଛାଡ଼ିଥିଲି, ଆରୁ ପହ୍ଲା ରୁଆଟା ବି ଛାଡ଼ୁଛେଁ। ଆର୍ ଆପଣମାନେ ଦେଖୁନ୍, ଆମର୍ ମାଇଁମାନେ ଆଇଛନ୍। ମୋର୍ ମାଇଁ, ଜୁହାର ସେ ମୋର୍ ମାଇଁକୁ। ଆଉ ଏଇଟା ଦେଖ, ଏଇଟା ମୋର୍ ବଡ଼ମା। ଆର୍ କେତେ ସୁନ୍ଦର ଗୀତ୍ ଗାଏସନ୍। ବଡ଼ମା, ଟିକେ ହାତ୍ ଟିକେ ହଲେଇ ଦେ, ଆନ୍ତା କରିଦେ ଟିକେ। ମୋର୍ ବଡ଼ମା ଏଇଟା ଗୀତଟେ ଗାଇବେ ଏଛେନ୍, ସବେ ଏଇଟା ହୁଲାହୁଲି ଦେବ, ହେଁ? ଆଉ ଦର୍ଶକ ବନ୍ଧୁ, ଆପଣମାନେ ଜାନୁଛନ୍ ଆଜ୍ଞା, ଆମେ ତ ଚାଷୀ ଲୋକ୍, ଆର୍ ସେଥିର୍ଲାଗି ପହ୍ଲା ବି ଟିକେ ପିଟୁଛେଁ, ଆର୍ ସବୁ କରସୁନ ଆଜ୍ଞା। ଆପଣମାନଙ୍କର ଆଡ଼େ ପହ୍ଲା ରୁଇଲେ ନ କିନି ଯେ ଟିକେ କମେଣ୍ଟ କରବେ, କ୍ୟାମେରା ବାଲାକେ କହେମି ପାଖକେ ଟିକେ ଆସବେ। ଆଉ ଆମର୍ ବେଡ଼ାର୍ ବିହାକେ ସମସ୍ତଙ୍କୁ ଇନଭାଇଟ୍ କରାଯିବା। ଆରୁ ଆପଣମାନେ ଦେଖବାଟା ନାଇଁ ଭୁଲବେ। ଆମର ଆଡ଼େ ରେସ୍ ବର୍ଷା ଆଜ୍ଞା, ଆମର ଆଡ଼େ ବର୍ଷା ରେସ୍। ଆଉ ଆପଣମାନଙ୍କର ପ୍ୟାର ହିଁ ବଡ଼ ଜିନିଷ୍ ଆଏ। ଧାନ ବୁନା ବି ଛାଡ଼ିଥିଲି। କ୍ୟାମେରା ବାଲାକେ କହେମି ନି କିନ୍, ଇଆଡ଼େ ଆସ। ସବକୁ ଦେଖାଉଛେ। ଆରୁ ମୁଇଁ କହେମି ମୋର୍ ବଡ଼ମା ମାନକୁ, ଇନେ ମୋର୍ ବହେନଟେ ଅଛେ, ଅରୁଣା ବହେନ, ସେ ବହେନ ଗାନାଟେ ଗାଏବେ। ଆଉ କେନ୍ତା ଲାଗଲା ଆମର୍ ପହ୍ଲା ରୁଆ ଯେ ଆଜ୍ଞା, ଆପଣମାନେ କମେଣ୍ଟ, ପହ୍ଲା ମରା ଟିକେ ଆରୁ ଜଣାବେ ଦର୍ଶକ ମୋର୍ ଭାଇ ବହେନ ମାନେ। ଏ ବା, ଆମେ କାଁ ଚାକିରି କରୁଛୁଁ କାଁ? ଆମେ କାଁ ଚାକିରି କରୁଛୁଁ କାଁ ଆଜ୍ଞା? ମୋର୍ ବଡ଼ମା ମାନେ କହୁଛନ୍, ଡଁଡ଼ ବି ନାଚୁଛେ ଆର୍ ପହ୍ଲା ବି ରୁଉଛେ ବୋଲୁଛନ୍। ବୋଇଲେ ସେଥିର୍ଲାଗି ଆଜ୍ଞା ମାନେ, ଆପଣମାନେ କାଣା, ଆମେ ତ ଚାଷୀ ଲୋକ୍, ପହ୍ଲା ବି ରୁଇମା, ଧାନ କାଟମା, ଡଁଡ଼ ବି ନାଚମା। ଆର୍ ଆପଣମାନଙ୍କର ତ ପ୍ୟାର ହିଁ ସବୁ କିଛି। ଇଏ ରେ! ଗାନାଟେ ଗାଉଛେଁ, ସବ୍ ହୁଲାହୁଲି ଦେବ। ହାଁ? ସବ୍ ହୁଲାହୁଲି ଦେବ। ଗାନାଟେ ଗାଉଛେଁ। ହଁ, କେନ୍ ଗାନାଟେ ଗାଇଲେ ଭଲ୍ ହେତା? ସେ ଝଲିଆ ନଙ୍ଗଲ। ହାଁ? ସେ ଝଲିଆ ନଙ୍ଗଲ। ହଁ, ଠିକ୍ ଅଛେ। ଦେଖ, ସବ୍ ହୁଲାହୁଲି ଦେବ। ହଁ ବୋଲ ସବେ। ସବ୍ ହୁଲାହୁଲି ଦେବ, ବଢ଼ିଆ, ହାଁ? ଏ ଆଷାଢ଼ ବରଷା କି ହୋ ଲାଗୁଅଛେ ଡର। ପଲଂ ଉପରେ ଶୁଇଥିବା କନିଆ କାମର। ଆରେ ଆମର୍ ଗାତି ସତେ ଅଛେ ବିୟୁଟି ପାର୍ଲର। ଆରେ ଭୁକେ ହେଲା କୁଶଲ ମାଟିର୍ ବାବୁ ଶେଷଧର ରେ। ସେଥିର୍ଲାଗି ଆଜ୍ଞା ମାନେ, ଆପଣମାନେ, ଆରେ ମାଇଡୁଲି ତି ଫାନି ଚାମି, ମାଇଡୁଲି ତି ଫାନି ଚାମି ଝଲିଆ ନଙ୍ଗଲ। ଘରେ ଥାଇ, ଘରେ ଥାଇ ନୂଆ ବୁଆ ସେନ୍ ଟହଲ ମହଲ, ଆରେ କିଏ ଆନି ଦେବା ମତେ ବାସି ପଖାଲ? ଆରେ ଘରେ ଥାଇ, ଘରେ ଥାଇ ନୂଆ ବୁଆ ସେନ୍ ଟହଲ ମହଲ, କିଏ ଆନି ଦେବା ମତେ ବାସି ପଖାଲ? ମାର ହୁଲାହୁଲି ଦେ। ଯାହା ବି ହଉ, ଫେର୍ ଇଟା ପହ୍ଲା ରୁଆରେ ଗୁଟେ ପଡ଼ଲା, ଇ ପହ୍ଲା ଘିଚାରେ, ପହ୍ଲା ରୁଆରେ ଗୁଟେ ଭିଡିଓଟେ ଫେର୍ ହେଇଯିବା। ଦର୍ଶକ ବନ୍ଧୁ, ଆପଣମାନେ ଦେଖବାଟା ନାଇଁ ଭୁଲବେ। କ୍ୟାମେରା ବାଲାକେ କହେମି ଟିକେ ଅଫ୍ କରିଦେବେ। ଏବଂ ହାଇ ଟିକେ କରିଦେ। ହଁ, ଆରେ ସବେ ଇଟା ପହ୍ଲା ଆଇଛନ୍, ଯାହା ବି ହଉ, ବେଡ଼ା ଟିକେ ହାଇ କରିଦେ। ହଁ। ଆର୍ ଆପଣମାନଙ୍କୁ ପହ୍ଲା ରୁଆ ଦେଖାମି ଆଉ କରୁଛୁଁ ଆଜ୍ଞା। ଆଜି ରୁଏମୁ। ବେଡ଼ା ଟିକେ ହାଏ କରିଦେ। ଦେଖ, ଆଜି ବେଡ଼ା ଆଜି ପହ୍ଲା ପିଟିଲେ। ଆମର୍ ବାବୁ ବି ଆଜି ପହ୍ଲା ଦୁହୁରେଇଛେ, ଟିକେ ହାଏ କରିଦିଅ। କହିଦିଅ ଟିକେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ବଲ। ଏଇଟା ଆମର୍ ବାବୁ ଟିକେ ଚୁଲବୁଲିଆଟା। ହାଏ କରିଦେ ଟିକେ। ଏଇଟା ମାଲିକ, ଏଇଟା ଆମର୍। ଆରୁ ମାଲିକ ଆମର୍, ଆଜି ପହ୍ଲା ରୁଉଛୁଁ ଆଜ୍ଞା, କାଣା କି ବର୍ଷା ବି ହଉଛେ। ଦେଖୁନ୍, ବର୍ଷା ବି ହଉଛେ, ଆପଣମାନେ ଦେଖିପାରୁଥିବେ। ଏଇଟା ରୁଉଛନ୍ ଦେଖୁନ୍। ଆପଣଙ୍କର ଆଡ଼େ ରୁଇଲେ ନ କି ନି ଆଜ୍ଞା? ବର୍ଷା ଲାଗି ଆଜି ହଲିଆ ଗୀତ୍ ବଡ଼ମା ମାନେ ଗାଇ ପାରବେ କି ନି ଯେ କିଏ ଜାନିଛେ। ହାଏ କରିଦିଅ। ଓ ବେଡ଼ା, ହାଏ କରିଦିଅ ଟିକେ। ଦେଖ, ଏଇଟା ଆଜି ଆମେ ପହ୍ଲା ରୁଉଛୁଁ ଆଜ୍ଞା। ଆଉ ଏଇଟା, ଆରୁ ମୋର୍ ବଡ଼ମା ଏଇଟା ଗୀତଟେ ଗାଏବା। ବେଡ଼ା ଆଜ୍ଞା ଏଇଟା ଘାଇ କାଟୁଛନ୍। ଏଇଟା ମୋର୍ ଭଞ୍ଜାଟେ ଏଇଟା। ଭଞ୍ଜା, ହାଏ କରିଦିଅ ଟିକେ। ହାଏ କରିଦିଅ। ହଁ, ଏନ୍ତା ହାତ୍କେ ହଲେଇ ଦିଅ। ହଁ, ହାଏ କରିଦିଅ, ହାଏ କରିଦିଅ। ହଁ, ଆର୍ ଏଇଟା ଆମର୍ ନନୀ। ହାଏ କରିଦିଅ ଟିକେ। ହଁ, ଆର୍ ଏଇଟା ପହ୍ଲା ରୁଉଛୁଁ ଏଇଟା। ଆର୍ ଆପଣମାନେ ଏଇ ଭିଡ଼ିଓକେ ବହୁତ ମାତ୍ରାରେ ପ୍ୟାର ଦେବେ ଆଜ୍ଞାମାନେ, ଆର୍ ଦେଖିବେ ଟିକେ। ସେଟା ଆମର ବେଡ଼ା ଭାଇ ଘାଇ କାଟୁଛନ୍, ଏଇଟା ସବୁ ରୁଆ ହେବା ଏଇଟା। ଏଟା ମୁଲେଇ ଦେଇଛୁଁ। ଏଟା ଗୁଟେ ଆମର୍ ନନୀ, ଆମର ଏଇଟା ଗୁଟେ ଆମର୍ ନନୀ, ଆମ ଇଏ ବୁଆ, କେନ୍ ଏଟା ଗୁଟେ ମଗାଲ ଏଇଟା। ଇଏ ବୁଆ ସବ୍ ଆଇଛନ୍ ଏଟା ଖେତ୍କେ। ହଁ, ସବ୍ ଆଇଛନ୍। ଗୀତଟେ ଆଜ୍ଞାଟେ ଗାଇବେ, ଗଉନ୍ ଆଜ୍ଞା। ଗୀତଟେ ଗାଇବେ ଏଛେନ୍। ହଁ, ଗଉନ୍ ଆଜ୍ଞା। ହଁ। ପହ୍ଲା ମାରି ଚାଲ୍ ରେ ବହେନ୍, ପହ୍ଲା ମାରି ଚାଲ୍। ଇ ଗାଁର ଟୁକଲି ମାନେ ମାରିଦେଲେ ଫାଲ୍ ଫାଲ୍। ପହ୍ଲା ମାରି ଚାଲ୍ ରେ ବହେନ୍, ପହ୍ଲା ମାରି ଚାଲ୍। ହଁ। ମୁଇଁ ନେଇ ଯାଏଁ ପହ୍ଲା ମାରି, ହାଟ୍କେ ଯିମି ପିନ୍ଧି ଚୁଡ଼ି, ହାଟ୍କେ ଯିମି ପିନ୍ଧି ଚୁଡ଼ି। ଆରେ ହାଟ୍କେ ଯିବୁ ରେ ବହେନ୍, ତୋର୍ ହାଟ୍ କରିଦେବି ଲାଲ୍ ରେ ବହେନ୍, ପହ୍ଲା ମାରି ଚାଲ୍। ହେଇଗଲା ଆଜ୍ଞା। ହଁ। ଆର୍ ପଦେ ହଉ। ତମର୍ ଖେତେ ବଡ଼ା ଗୁଡ଼ି, ହିଟି ଯାଏସି ନଖର୍ ମୁଡ଼ି, ହିଟି ଯାଏସି ନଖର୍ ମୁଡ଼ି। 2-3 କାସ୍ ପଟା ମାରି ଦେମି, ରୁଇ ଦେବୁ ଫାଲ୍ ଫାଲ୍ ରେ ବହେନ୍, ପହ୍ଲା ମାରି ଚାଲ୍, ବହେନ୍ ପହ୍ଲା ମାରି ଚାଲ୍। ହେଲା। ହଁ ଆଜ୍ଞା। ଆର୍ ଆପଣଙ୍କର୍ ନାଁ ଟିକେ କହିଦଉନ୍। ମୋର୍ ନାଁ ବେନାର ବଗର୍ତ୍ତି।